ଜୁହାର, ଜୟ ମା ସମଲେଇ। ମୁଇଁ ସୁଜାତା ମେହେର, ସମ୍ବଲପୁରୀ ବ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଇଟା ସନ୍ଧ୍ୟାବେଲ ଟାଇମ୍ ହଉଥିଲା, ମୁଇଁ ବହରିଥିଲି ମୋର୍ ଦୁଇଟା କପଟା, ଯେନ୍ଟା କି କରବାର୍ ଅଛେ ମତେ ଇହାଛିନି ଆଇରନ୍। ମୁଇଁ ନା ଏନ୍ତା ଦିନେ ଛଡ଼ା, 2 ଦିନ ଛଡ଼ା ନା କପଟା ମାନେ ବହରୁଥିସି ଆଉ ଆଇରନ୍ ମାନେ କରୁଥିସି, କାଏଁ ବହୁତ ଦିନ ହେଇଗଲାନ ଆଇରନ୍ ନାଇଁ କରୁଥାଇ, ତ କପଡ଼ା ମାନେ ନା କେଚକେଚା ଦିଶି ବସଲାନ। ତ ଏଇଟା ମୁଇଁ ଆଇରନ୍ କରୁଛେଁ। ଆଉ ସବୁବେଲେ ଆଇରନ୍ ନାଇଁ କରବେ, ଥରେ ପିନ୍ଧିକରି ଥରେ ଆଇରନ୍ ବିଲକୁଲ ବି ନାଇଁ କରବେ, କଲର୍ ଫେଡ଼୍ ହେଇଯିବା। କାଏଁ ସବୁବେଲେ ଆମେ ଗରମ ଜିନିଷ୍କେ ତାକେ ସେକୁଥିମା ତ କେନ୍ତା ହେବା, କଲର୍ ତ ଯିବା ନା। ହେଥିର୍ଲାଗି ଆପଣମାନେ ଗୁଟେ ଶାଢ଼ୀ ଯଦି ଆପଣମାନେ ଦୁଇ ଚାରି ଥର ପିନ୍ଧସ, କାଚସ, ତାର୍ ପରେ ଯାଇକି ଆଇରନ୍ କରବ। ଆଉ ସମ୍ବଲପୁରୀ ଶାଢ଼ୀର ଯତନ୍ କେନ୍ତା କରି କରବ, ଯେଟା ବି କହିଦଉଛେଁ। ସବୁନୁ ଫାଷ୍ଟ କମି, ସରଫରେ କେବେ ବି ନାଇଁ କାଚବ କପଟା। ସରଫରେ ଯଦି ଆପଣମାନେ କପଟା କାଚବ ନା, ବହୁତ ଜଲ୍ଦି କଲର୍ ପଲେଇଯିବା। ଆପଣମାନେ ଇଜି ଲଗାବ, ଇଜିରେ କାଚବ, ତାର୍ ପରେ ଆପଣମାନେ କପଟାରେ ରିଭାଇଭ୍ ଦେବ, କମ୍ଫର୍ଟ ବି ଦେଇପାରବ। କମ୍ଫର୍ଟଟା ଖାଲି ମହକ ଲାଗି, ରିଭାଇଭ୍ଟା ବାକି ଯେନ୍ ଶାଢ଼ୀ ପୁରା ମସ୍ତ ଟାନ୍ ଟାନ୍ ବାଗି ରହବା, ଏନ୍ତା ଗେଦୋ ଗାଦୁ ବିଲକୁଲ ବି ନାଇଁ ହୁଏ। ତ ଆପଣମାନେ ରିଭାଇଭ୍ ଦେବାଟା ବିଲକୁଲ ନାଇଁ ଭୁଲବେ। ରିଭାଇଭ୍ ଦେବେ ଆଉ ଘଣ୍ଟେ ଅଧେ ରଖବେ, ତାର୍ ପରେ ଘଣ୍ଟେ ନାଇଁ, ଅଧା ଘଣ୍ଟା ରଖଲେ ବି ହେସି। ତାର୍ ପରେ ଚିପି ଦେବେ ଆଉ ଭଲ୍ କରି ଝାରି ଝାରି କରି ସୁଖାବେ। ଝାରି କରି ସୁଖାବେ ନା, ଆଇରନ୍ କରବା ହେତ୍କି ଦରକାର୍ ନାଇଁ ପଡ଼େ। ଆଉ ଏନ୍ତା ଜାଗାନେ ସୁଖାବେ ଯେନ କି ଖରା ନାଇଁ ପାଏ। ଖରା ପାଏଲେ ବି କଲର୍ ଫେଡ଼୍ ହେସି। ଆଉ ଯଦି କାହାରିର୍ ହେନ୍ତା ଜାଗା ନାଇଁନ ଆଉ ଖରାନ ହିଁ ଅଛେ ସୁଖାବାର୍ କେ, ଯଦି ଆପଣମାନେ ଖରାନ ସୁଖଉଛ ବେଲେ ବହୁତ ଜଲ୍ଦି ନା ନେଇ ଆନବେ, ଖରାନ ନାଇଁ ପକେଇଥିବେ, ନାଇଁହେଲେ କଲର୍ ପଲେଇ ଯିବା। ତ ଏନ୍ତା କରିକି ଆପଣମାନେ ଯତନ୍ କରବେ ତୁମର୍ ସମ୍ବଲପୁରୀ ଶାଢ଼ୀମାନଙ୍କୁ। ମୋର୍ ଶାଶୁ ମା ପାଖେ ଦେଖ, 10 ବର୍ଷର୍, 15 ବର୍ଷର୍ କପଟା ମାନେ ଅଛେ। ଆହାଚିନି ବି ସେ କପଟା ମାନେ ନା ପୁରା ଚମକୁଛେ ତାଲ୍। ତ ସେମାନେ ହେନ୍ତା ଯତନ୍ କରିଛନ୍, ହେଥିର୍ଲାଗି ହେତ୍କି ଚମକୁଛେ। ତ ଆପଣମାନେ ବି ଆପଣମାନଙ୍କର କପଟାକେ ହେନ୍ତା କରବେ, ଯତନ୍ ନେବେ, କାଏଁ ଯେ ବହୁତ ରେଟ୍‌କେ ଆମେ ଘିନୁଛୁଁ। ଏନ୍ତା ନାଇଁସେ କି 500-600 ଟଙ୍କାର ଶାଢ଼ୀ ଏ, 6000, 7000, 10,000 ନାଇଁ ହେଲେ ଥୁଆ କପଟା ହାଚିନି ବିଲକୁଲ ବି ନାଇଁ ହେବାର୍। ଭଲ୍ ଶାଢ଼ୀ ଗୁଟେ ନେମି ବଏଲେ 10,000 ପୁରା ଗଣଲେ ଯାଏ। ତ ଆମେ ହେନ୍ତା ଜିନିଷ୍ ଘିନ୍ମା ହେତ୍କି ରେଟ୍‌ରେ, ଆଉ ଯତନ୍ କାଏଁ ନାଇଁ କର୍ମା କହ ତ? ତ ହେନ୍ତା ଆପଣମାନେ ହେନ୍ତା କରିକିରି ଯତନ୍ ନେବେ, ଦେଖବ କେତେ ବରସ୍ ତକ୍ ପୁରା ଚମକୁଥିବା କପଟା ମାନେ। ଆଉ କିଛି ପଚରାବାର୍ ଥିବା ବେଲେ ଫେର୍ କମେଣ୍ଟ କରବ ଯେ ନା, ଭିଡ଼ିଓ ମାନେ ହେନ୍ତା ବନାମା। ମତେ ଭଲ୍ ଲାଗ୍ସି ଆପଣମାନଙ୍କର ଯେନ୍ କହେସ ନା, ଦିଦି ଏନ୍ତା ଟାଇପ୍‌ର ଭିଡ଼ିଓ ବନାବ, ଦିଦି ସେନ୍ତା ଟାଇପ୍‌ର ଭିଡ଼ିଓ ବନାବ, ତ ବହୁତ ଭଲ୍ ଲାଗ୍ସି। କାଏଁ ଯେ ମୁଇଁ ବି ନାଇଁ ଚାହେଁ କି ସବୁବେଲେ ରନ୍ଧାବଢ଼ା ଦେଖେଁ ବୋଲିକିରି। ସବୁବେଲେ ରନ୍ଧାବଢ଼ା ଦେଖାମି ନା, ତ ଆପଣମାନେ ବି ବୋର୍ ହେବ, ଜାନିଛେଁ ମୁଇଁ। ହେଥିର୍ଲାଗି ମତେ ବି ମନ୍‌କେ ନାଇଁ ଆସେ। ଆଉ ନିଜେ ବି ଭିଡ଼ିଓ ବନାବ ନା ଖାଲି ରନ୍ଧାବଢ଼ାକେ, ତ ନିଜକେ ବି ଭଲ୍ ନାଇଁ ଲାଗେ। କାଣା କହେମି, କାଣା କହେମି ବାଗି ଲାଗୁଥିବା, କାଏଁ ଜିନିଷ୍ ଦେଖାମି ବାଗି ଲାଗୁଥିବା ସବୁଦିନ୍। ତ ହେନ୍ତା ଆପଣମାନେ କମେଣ୍ଟ କରବ, କେନ୍ତା ଟାଇପ୍‌ର ଦେଖବାର୍ ଚାହବ ଯେ ମୁଇଁ ବନାମି, ଚେଷ୍ଟା କରମି କହ ତ। ଆଉ ଇଟା ନା ଇ ଆମର୍ କ୍ୱାର୍ଟର୍ ନା ସହଜ୍ ନାଇଁନ ବିଲକୁଲ ବି, କାଏଁ କରବ, ଆଇରନ୍ କରବାର୍ ଲାଗି ତଲେ ବସିକିରି କରିଛେଁ ନି, ତାର୍ ବି ଭଲ୍ କରି ନାଇଁ ପହୁଞ୍ଚେ। ତ ଇଆଡ଼େ ମୋର୍ ଗୋଡ଼୍ ହାତ୍ ଚିଯିବା ନାଇଁ କହନ। ବେଡ଼୍‌ରେ କର୍ମି ରେ ବଲବ ବେଲେ ତାର୍ଟେ ନାଇଁ ପହୁଞ୍ଚେ। ଏନ୍ତା କରି କରି ନା କରସିଁ ତଲେ ବସିକିରି। ଆଉ କାଏଁ କରବ, ଆଇରନ୍ ବି ଥୋଡ଼ି ନା ଦେବ କେଁ କାହାକେ କରବାର୍ କି, ଘରେ ବି ତ ଏନ୍ତା କିଛି କାମ୍ ନାଇଁନ ନା ଖାସ୍। ଯଦି କାମ୍ ଥିତା ବେଲେ ବି ହଁ ଚାଲ ଦେଇଦଉଁ ଆଇରନ୍ କରବାର୍ କେ ବଲ ତ। ହେଥିର୍ଲାଗି ନିଜର୍ ଶାଢ଼ୀକେ ନିଜେ ଯତନ୍ କର, କାହାକେ ଦେବ ଯଦି ପୁଡ଼ି ପୁଡ଼ା ନେଲେ ବେଲେ ଗଲା ହେ କିନି, ହେଥିର୍ଲାଗି ନିଜେ ନିଜେ ହିଁ କରିଦେସୁଁ। ଆଉ ଇଟା ବନେ ଦିନ୍ ହେଲାନ ଶାଢ଼ୀ ମାନେ ଆଇରନ୍ ନାଇଁ କରୁଥି ବେଲେ କେଚକେଚା ଦିଶି ବସଲାନ। କେଚକେଚା ବେଲେ କାଣା କହେମି କେଁ, ଧଡ଼ି ମାନେ ଟିକେ ଖାଲି ମୁଡ଼ା ମୁଡ଼ା ବାଗି ଦିଖ୍ସି, ଆଉ ଦେହେଁ ମାନେ ହେନ୍ତା କିଛି ନାଇଁ ଦିଶି। କାଏଁ ତାକେ ଝାରି ଝାରି କରି ସୁଖାବ ନା, ହେନ୍ତା ଆଇରନ୍ କରବାର୍ ନାଇଁ ପଡ଼ି। ବାକି କାଣା ହେସି କହେମି, ତାର୍ ଧଡ଼ି ମାନେ ଟିକେ ମୁଡ଼ି ମୁଡ଼ି ଯାଏସି, ଯେନ୍ଥିର୍ ଲାଗି ଆମକୁ ଆଇରନ୍ କରବାର୍ କେ ପଡ଼୍ସି। ଆଉ ଗୁଟେ କଥା କହେମି, ଜଣେ ମତେ କମେଣ୍ଟରେ କହିଥିଲେ କି ଯଦି ଆମେ ଦୁକାନ୍‌କେ ଗଲୁଁ ୟା ଫିର୍ ବଜାର୍‌କେ ଗଲୁଁ, ତ ଆମେ କେନ୍ତା କରି ଜାନ୍ମୁ କେନ୍ ସମ୍ବଲପୁରୀ ଶାଢ଼ୀର ରଙ୍ଗ୍ ଛାଡ଼ବା, କି ଆମେ କେନ୍ତା କରି ନେମୁ, ଏନ୍ତା ଜଣେ କହିଥିଲେ, ତ କହବ ଦିଦି ଭିଡ଼ିଓରେ ବୋଲିଥିଲେ। ତ ଦେଖ, ସବୁନୁ ପହେଲା ତ ଆପଣମାନଙ୍କୁ ମୁଇଁ କହେମି କି ଯେନ୍ସି ବି ଦୁକାନ୍ ଯାଉଛୁଁ ୟା ଫିର୍ ବଜାର୍ ଯାଉଛୁଁ, କେନ୍ସି ବି ଜାଗାକେ ଯାଉଛୁଁ ଆମେ ସମ୍ବଲପୁରୀ ଶାଢ଼ୀ ଘିନବାର୍ କେ, ତ ସବୁନୁ ଫାଷ୍ଟ ତ ଆପଣମାନେ ସେ ତାଙ୍କୁ ପଚରାବେ, କଲର୍ ଯିବା କି ନାଇଁ। କଲର୍ ଯିବା କି ନାଇଁ ବୋଇଲେ ତ ସେମାନେ ଯେନ୍ତା ହେଲେ ବି କହେବେ ନା ନାଇଁ ଯାଏ ବୋଲିକିରି। ତ ଆପଣମାନେ କହେବେ ଗ୍ୟାରେଣ୍ଟି ଦେଇପାରବେ ତ ବୋଲିକିରି। କାଏଁ ଯେ ଦେଖ, ଏତ୍କି ରେଟ୍‌ରେ ଯଦି ଆମେ ଆନ୍ମା, କଲର୍ ଛାଡ଼ି ଯିବା ବେଲେ କେତେ ପସ୍ତେଇ ଲାଗ୍ବା, କେତେ ବେକାର୍ ଲାଗ୍ବା କହ। ତ ହେଥିର୍ଲାଗି ସେ ଜିନିଷ୍ଟା ଆପଣମାନେ ଧ୍ୟାନ୍ ଦେବେ, ଗ୍ୟାରେଣ୍ଟି ଦେବାର୍ କଥା ତଭି ଯାକେ ଆନ୍ବେ। ଆଉ ଇଟା ନି କି ଗ୍ୟାରେଣ୍ଟି ତ ଦେଇଛେ ବଲବେ ଆଏବେ ଆପଣମାନେ ମୁଠା ମୁଠା ସରଫ୍ ଦେଇକିରି କାଚି ଦେବେ, ଖରାନ ଶୁଖେଇ ଦେବେ, ତ ଯେନ୍ତା ହଉ ତ କଲର୍ ଯିବା ନା। କଲର୍ ଯିବାର ମାନେ କାଣା ହେସି କହେମି କେଁ? ଦେଖ, ଯେନ୍ଟା ଖରାପ୍ ଥିସି, ଆମେ ଫାଷ୍ଟ ପିନ୍ଧମା, ତାପରେ କାଚ୍ମା ନି, ପୁରା ହିଁ ସାରା କଲର୍ ପଲେଇଯିବା। ତ ସେଟାକେ କଲର୍ ଗଲା ବୋଲସୁଁ। ସୋସ୍ ଟିକେ ଯେ କସ୍ ରସ୍ ଗଲେ ନି, ହେଟା ଚଲସି, ହେତ୍କି ମେତ୍କି ଯାଏସି, ହେଟା ଫରକ୍ ନାଇଁ ପଡ଼େ। ତ ହେନ୍ତା ଆପଣମାନେ ହେ ଜିନିଷ୍କେ ଧ୍ୟାନ୍ ଦେବେ। ଆଉ ଡିଜାଇନ୍‌ର କାଣା କହେମି, ଡିଜାଇନ୍ ତାର ଆପଣମାନଙ୍କର ଚଏସ୍ ହେ ବଲ। ଆଉ ଦେଖବେ, ଶାଢ଼ୀ ଟିକେ ଛି ଦେବେ, ସଫ୍ଟ ଲାଗୁଥିବାର କଥା, ହେ କି ନି? ତାରପରେ ଯେନ୍ ଡିଜାଇନ୍ ମାନେ ଥିବା, ସେଟା ଠିକ୍ ଥାପେ ଥାପେ ପଡ଼ିଥିବା ୟା ଫିର୍ ଇଆଡ଼୍ ସିଆଡ଼୍ ଚଲକି ଥିବା, ହେ ଜିନିଷ୍କେ ଆପଣମାନେ ଧ୍ୟାନ ଦେବେ। ତ ହେନ୍ତା କରିକି ଦେଖିବେ ଆଉ ଆନବେ ଆପଣମାନେ ସମ୍ବଲପୁରୀ ଶାଢ଼ୀକେ। ଆଉ ଯେନ୍ ଦେଖଉଥିଲି ଯେନ୍ ଶାଢ଼ୀ ନା ମୁଇଁ ଆପଣମାନଙ୍କୁ, ହେଟା ନା ମୋର୍ ନୂଆଖାଇ ଟାଇମ୍ର ଶାଢ଼ୀଟିଏ ଏଟା। ମୋର୍ ହଜବେଣ୍ଡ ଘିନି ଦେଇଥିଲେ ଏ ଶାଢ଼ୀକେ ନୂଆଖାଇ ଦିନେ। ତ ଶାଢ଼ୀ ଆଇରନ୍ କରି ପଲେଇ ଦେଖିଲି ଯେ ବ୍ଲାଉଜଟା ବି କୁଚା କୁଲା ଦିଶଲା। ତ ଭାବଲି ଟିକେ ବି ଆଇରନ୍ କରିଦେସି ବୋଇଲି, ଆଉ ଟିକେ ବି ଟିକେ ଆଇରନ୍ କରିକି ରଖିଦେମି ଆଜନି। ଫେର୍ ଦିନା ଦୁଆ ନାଇଁ ପିନ୍ଧେ, ବହୁତ ଦିନ ଗଲେ ପିନ୍ଧମି, ଫେର୍ ଟିକେ ଅଲଗା ଅଲଗା ପିନ୍ଧୁଥିମି। ଆଉ ନିନି ଦେଖୁଛ କେଁ, ହେଥିର୍ ଲାଗି ନା ମୁଇଁ ଶୁଇଲେ କି ଆଇରନ୍ କରସି, ଲେକିନ୍ ଆଜ୍ କାଁ ହେଲା କହେମି କେଁ, ନିନିକେ ଶୋଉଥିଲି ଆଉ ମୋର୍ ଆଁଖ୍ ବି ଲାଗିଗଲା, ଯେନ୍ଥିର୍ ଲାଗି ତାର୍ ଝୁମରା ଛାଡ଼ିଛେ, ମୋର୍ ଝୁମରା ଛାଡ଼ିଛେ, ମୁଇଁ ଏଧାନ୍ ସାରା ପୁରା ଶୁଇ ଦେଇଛୁଁ। ଆଉ ଇଟା ସନ୍ଧ୍ୟା ଟାଇମ୍ରେ ମୁଇଁ ଆଇରନ୍ କରୁଛେଁ। ଆଇରନ୍ ଉରା କରି ସାରମି, ତାପରେ ରନ୍ଧାବଢ଼ା ବି କରମି। ଜହ ଲେଟ୍ କରବ ନା ରନ୍ଧାବଢ଼ା, ଏତେ ଗରମ୍ ଲାଗୁଛେ ନା ରନ୍ଧା ଘରେ ଯେ ନାଇଁ କହନ, ପୁରା ବହୁତ୍ଟେ ଗରମ୍ ଲାଗୁଛେ। ଇଆଡ଼େ ରାନ୍ଧୁଥିବ, ଇଆଡ଼େ ପୁରା ଗହଦି ଯାଉଥିବା। ଆଉ ଆମର୍ଟା କାଣା କହେମି କେଁ, ପୁରା ହେନ୍ତି ଦାଏଲ୍, ଭାତ୍, ଭଜା କରବ, ତାର୍ପରେ ଝୋଲ୍ ତୁନ୍ଟେ କରବ, ଏନ୍ତା କରିକି ରନ୍ଧାବଢ଼ା କରବାର୍ ହେସି। ସକାଲ୍ ବେଲେ ଯେନ୍ତା ରନ୍ଧାବଢ଼ା, ଉପର୍ ବେଲା ବି ହେନ୍ତା ରନ୍ଧାବଢ଼ା। ଏତ୍କି କି ସକାଲ୍ ବେଲେ ଶାଗ୍ଟେ ରାନ୍ଧସୁଁ ଆଉ ରାତି ବେଲେ ଶାଗ୍ ନାଇଁ ରାନ୍ଧୁ, ତ ହେନ୍ତା। ଆଉ କାଣା କହ? ଇ ଶାଢ଼ୀ ଗୁଟେ ଭଲ୍ ଦିଖ୍ସି ନା, ଇ ମେରୁନ୍ କଲର୍ଟା ମତେ ବି ଭଲ୍ ଲାଗ୍ସି। ଇଟା ଆଇରନ୍ କରବାକେ ନାଇଁ ପଡ଼ିତା। ଦେଖିଲି ଯେ ନି, ଯେନ୍ ଧଡ଼ି ମାନେ ସେ ଟିକେ ମୁଡ଼ାଲା ମୁଡ଼ାଲା ହେଇଥିଲା, ଯେନ୍ଥିର୍ ଲାଗି ମୁଇଁ ଆଇରନ୍ କରିଦେମି ଲାନି, ସିଧା ହେଇଯିବା। ଖାଲି ଧଡ଼ିକେ ମୁଇଁ ଆଇରନ୍ କରୁଛେଁ, ଦେହେକେ ନାଇଁ ଲାଗେ। ଆଉ ଆପଣମାନେ ନା ମସ୍ତ ଝାରି ଝୁରା କରି କରୁଛ ନା, ବେଲେ ସୁଖାଲା ବେଲେ ଭଲ୍ କରି କପଡ଼ାକେ ଝାରି ଦେବ, ସୁଖାବ ନି, ଆଇରନ୍ କରବାର୍ କେ ହିଁ ନାଇଁ ପଡ଼ି। ଏତ୍କି କେ ସେ ଧଡ଼ି ଟିକେ ମୁଡ଼ା ମୁଡ଼ା ଦିଖ୍ସି, ତ ଆପଣମାନେ ହେଟାକେ ଖାଲି ଆଇରନ୍ କରିପାରବେ। ତ ଏଟା ମୁଇଁ ଫଟାଫଟ୍ ଆଇରନ୍ କରିଦଉଛେଁ, ତାପରେ ମୁଇଁ ରନ୍ଧାବଢ଼ା କରବାର୍କେ ଯିମି ତଲ୍କେ। ରନ୍ଧାବଢ଼ା ବି ଘଣ୍ଟେ 1.5 ଘଣ୍ଟା ଲାଗିଯିବା। ତ ଠିକ୍ ଅଛି ଫ୍ରେଣ୍ଡସ୍, ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଥିବା ତ ଲାଇକ୍ କରବେ, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ଆପଣମାନେ ମତେ ସଜେଷ୍ଟ କରବେ କି କେନ୍ତା ଟାଇପ୍ର ଭିଡ଼ିଓ ଦେଖବାର୍ ଚାହବେ ଆପଣମାନେ ଯେ ମୁଇଁ ଚେଷ୍ଟା କରମି ହେନ୍ତା ଟାଇପ୍ର ଭିଡ଼ିଓ ବନାବାର୍। ଆଉ ଗୁଟେ କଥା କାଣା କହେମି, ଆମର୍ ପଦମପୁରେ ନା ଶୀତଲ ଷଷ୍ଠୀ ହେବା, ଯେନ୍ଥିର୍ ଲାଗି ନା 29 ତାରିଖନୁ ଚାଲୁ ଏ। ତ ଆପଣମାନେ ଆସବେ ହେଁ ଦେଖି, ଆଖର୍ ପାଖର୍ ଲୋକମାନେ। 29 ତାରିଖ ନା ଯେନ୍ ଆମର୍ କମେଡ଼ିଆନ୍ ମିସ୍ ମିଲି, ଟିଙ୍କୁ ଟିଙ୍ଗାଲୁ ଇଟା ମାନେ ଆଉଛନ୍, ମିଲୁ କମେଡ଼ି। ତ ଆପଣମାନେ ବି ଆସବେ, ଦେଖମା ତାଙ୍କର୍ ମାନଙ୍କର୍ କମେଡ଼ିକେ ଆଉ ମସ୍ତ ମଜା କର୍ମା। ତ ଆପଣମାନେ ଆସବାର୍ ବିଲକୁଲ ବି ନା ଭୁଲବେ। 29 ତାରିଖ ଦିନ ହଉଛେ ଗୁରୁବାରକେ, ସେଦିନେ ଆଏବେ ଟିଙ୍କୁ ଟିଙ୍ଗାଲୁ। ତ ଆପଣମାନେ ଆସବେ ଆଉ ମଜା କର୍ମା ସମସ୍ତେ। ଆଉ ଆମର୍ ପଦମପୁର ନ ବହୁତ ଭଲ୍ କରି ଶୀତଲ ଷଷ୍ଠୀ ହେସି। ଆମର୍ ନିନି ଯେତେବେଲେ ଜନମ୍ ହେଲା ନା, ହେ ଦିନ ଷ୍ଟାର୍ଟ ହେଇଛେ ଶୀତଲ ଷଷ୍ଠୀ ହେବାରଟା। ଆଉ ଧୀରେ ଧୀରେ କରି ବହୁତ ଭଲ୍ ଭଲ୍ କରି କରୁଛନ୍ ଆଗ୍କେ, ଆଉ ମସ୍ତ କରି କରବେ ନ। ତ ଠିକ୍ ଅଛି, ଚାଲ ନେକ୍ସଟ ଭିଡ଼ିଓ ଦେଖା ହେବା। ତ ରହୁଛେଁ, ଟାଟା।